ଗାଇସ୍, ଆଜକେ ଆମେ ଅନ୍ଧାରୀ ପାହାଡ଼ ଆସିଛୁଁ। ଜଙ୍ଘା ଲାଗି ସିଆଲପଟ ନେଇକେ ତମକେ ଦେଖାମି ଆଜକା ଅନ୍ଧାରୀ ପାହାଡ଼ ପୁରା ଖାଲି ଖାଲି କେନ୍ତା ଦିଶୁଛି ଯେ। ଚଲ ଆସ ଆଗକେ ଦେଖମା। ଦେଖ ତଲେ କେନ୍ତା ଦିଶୁଛି ଇଟା, ଅଧା ଦୂର ଚଢ଼ିଛୁଁ। ଏଟା ଆମର ମନ ଦା ଆସୁଛନ୍, କେନ୍ତି ବନା ହେଇରେ ନ ଲାଗୁଛେ। ଆମର ଅଟୋ ସେ ତଲେ ଅଛେ, ଯେନ୍ ଆମର ଅଟୋଟା ଦେଖ ସେ ତଲେ ଅଛେ, ତିନିଟା ଚକା ବାଲା। ଆସିଛୁଁ। ହେନକା ପୂଜା ପାଠ କରନୁ, ମାନେ ଆସିଛୁଁ ଇଟା ଉପର ଦି। ଦେଖ। ଆସ ଦାଦା ଜଲଦି। ପାନି ବୋତଲ ଗୁଟେ ଧରିକିରି ଆସିଛୁଁ, ଦୁଇଟା ବୋତଲ, କିଆନେ କେନ୍ତା କରମୁ ଯେ। ଇଟା ହିତେଶ ଆଗରେ ଭାଗି ଦଉଛନ୍, ଟାକବାର୍ ନି। ଏଖାନେ ଆମେ ଟିକେ ସିଆଲପଟଟା ପାଇନୁ, ତାର ମାନେ ଆମେ ଧୂପଖାଡ଼ି ଟିକେ ଜାନମୁ, ଜଙ୍ଗା ମହାପୁର ନାଁ ଧରମୁ, ଅନ୍ଧାରୀ ମହାପୁର ନାଁ ଧରମୁ, ଆଉ ନେମୁ। ଇଟା ଟିକେ କାଟମୁ, ତାର ଛାଲି ମାନେ ନେସନ୍ ଇଟା। ଦେଖୁଁ କେତେ ବାହାରବା ଯେ ଇଟା। ଯେତେବେଲେ ବି ନିକେ ଦେଖି ଆସବ, ଇଆଡ଼ୁ ଚଢ଼ଲା ବେଲେ କେତେଟା ପାହାଡ଼ ଦାଦା? ସାତଟା ପାହାଡ଼ ଚଢ଼ିକିରି ଉପରକେ ଯେ ଲାଗ୍ସି ଇଟା। ଆଉ ଆଜକାଲର ପିଲାମାନକେ ଆଉ ଟୁକେଲ୍ ମାନକେ ଗୁଟେ ଅସୁବିଧା ହେ କି ନେ ନେଟୱାର୍କ ନି ପାଏ। ତ ନି ହଜବ ଏନେ, କାନେ ହେଲେ ଯଦି ହଜି ହୁଜା ଗଲ ନିଜର କାର୍ କାର୍ ସାଙ୍ଗେ ଆସିଥିବ ବଲେ ପଛେ ଖୁଜି ନି ପାର, ନେଟୱାର୍କ ନି ପାଏ। ତ ହିସାବରେ ଆସବ। ଯେନ୍ ବଡ଼ ବଡ଼ ହାତୀ ଦୁଲି ବନାମୁ ଇଟା। ପଟେ ଦେଖ, ସିଆଲ ପଟ। ଦେଖ ନା, ଇଟା ଅଲଗାମି ଇଟା। ସିଆଲ ପଟ ଇଟା ଏନ୍ତା ନାମା ଇଟା। ଇଟା ନାମା ଦେ ଇଟା, ଇଟା ସିଆଲ ପଟ। ଇଟା ହିତେଶ ବାବୁ ମୁହଁ ଖାପୁଛନ୍, ଲଜେଇ ଯାଉଛନ୍।